କାଁ କରି ହେଡ଼କି ଜଙ୍ଗଲ ଅଛେ ଆଫ୍ରିକାନ, ହେନ ତପସ୍ୟା କରତେ କି ନି? ନାଇଁ, ଇଟା ହଉଛେ ପୁଣ୍ୟମାୟ ଇ ମାଟିର୍ ଗୁଟେ ମହକ ଅଛେ। ଶହ ଶହ ବର୍ଷ ପରେ କବି ଜନମ ହେଲେ ବି ମାଟିର୍ କବିତା କି କବି ଇତିହାସେ। ମୋର୍ ମାଟି ଭିତରେ କାଣା ଥିଲା? ଶହ ଶହ ବର୍ଷ ପରେ ଜନମ ହେଲେ ବି କବି। କବିର୍ ଜୀବନ ଅନ୍ୟ ଉପାଦାନ ଥି ଗଢ଼ସନ୍ ଭଗବାନ। ଆପଣମାନେ ଠିକ୍ ଜାନିଛନ୍ ଯେ ଇଂରେଜ ମାନେ ମାଡ଼ି ବସିଥିଲେ ଆମର୍ ଦେଶକେ, 200 ବରଷ ତକ୍ ଶାସନ କରିଛନ୍। ଇଂରେଜ ଭଲିଆ ଧନୀ ଦେଶ ଭାରତ ଭଲିଆ ଭୁକା ଦେଶକେ ମାଡ଼ି ବସିଥିଲେ। କାଣା ନେବେ? ଭୁକା ଘରକେ ଚୋର ସମଲେ କାଣା ନେବା? ସେମାନେ ନେବାର୍ ଲାଗି କିଛି ନେଇ ଆସି। ସେମାନେ ଆଇଥିଲେ ଭାରତରୁ ବେଦ, ଶାସ୍ତ୍ର, ଜ୍ୟୋତିଷ, ଗଣିତ ସବୁକେ ନକଲ କରବାର୍ ଲାଗି ଆଇଥିଲେ। ସବୁ ନକଲ କଲେ ଆର୍ ନେଇଗଲେ। ନେଇ ନି ପାରଲେ ଜ୍ୟୋତିଷ ଶାସ୍ତ୍ର। ଭାରତରେ କେନ୍ତା ଜ୍ୟୋତିଷ ଶାସ୍ତ୍ର, ପଠାଣି ସାମନ୍ତ ଚନ୍ଦ୍ରଶେଖର ଯେନ୍ ସିଦ୍ଧାନ୍ତ ଦର୍ପଣ ଲେଖିଛନ୍, ଯେତେ ଚେଷ୍ଟା କଲେ ବି ନେଇ ନି ପାରଲେ। ଦୁଇଟା କାଠି ଥି ଆକାଶର ଲକ୍ଷ ଲକ୍ଷ ତରା ଗଣୁଥିଲେ। ଆଜକାଲ ବିଜ୍ଞାନ ଯେତେ ଉନ୍ନତି କଲେ ବି ଆକାଶର ତରା ଗନି ନାଇଁ ପାରେ। ଭାରତରେ କେନ୍ତା ବିଦ୍ୟା ଥିଲା ଦେଖୁନ୍। ନେଇଗଲେ ଦୁର୍ମୂଲ୍ୟ ଜିନିଷ। ଦିଲ୍ଲୀରୁ ମୟୂର ସିଂହାସନ ନେଇଗଲେ, କୋଣାର୍କରୁ ଚୁମ୍ବକ ନେଇଗଲେ, କୋହିନୂର ହୀରାର ମକୁଟ ନେଇଗଲେ, ସବୁ ଦୁର୍ମୂଲ୍ୟ ଜିନିଷ ମାନେ ନେଇକରି ପଲେଇଗଲେ ସେମାନେ, ଛାଡ଼ିକରି ପଲେଇଗଲେ ଭାରତ। ଆର୍ ଗୁଟେ ଜିନିଷ ନେଇଯାଇଛନ୍, ସେଟା କାହାରି ଲିଖାକେ ନାଇନ। ସେଟାକେ ମୁଇଁ କବିତା ଲେଖିଲି। ଏ କବିତା ଲେଖିଲି। ସେ ଜିନିଷଟା ହଉଛେ ଗୁଟେ ଖେଲ୍ଟେ ଆଏଜ୍ ସାରା ପୃଥିବୀରେ ଚହଲ ପକଉଛେ। ସାରା ପୃଥିବୀରେ ଚହଲ ପକଉଛେ ଯେନ୍ ଖେଲ୍ଟା, ସେ ଖେଲ୍ଟା ଆମର ପଶ୍ଚିମ ଓଡ଼ିଶା ମାଟିର୍ ଖେଲ୍ ଏ। ସେ ଖେଲ୍କେ କହୁଛନ୍ ଯେ ଲଣ୍ଡନରୁ ଆଇଛେ। ମୁଇଁ ଲେଖୁଛେଁ, ଲଣ୍ଡନରୁ ନାଇଁ ଆସି, ଇଟା ପଶ୍ଚିମ ଓଡ଼ିଶାର ଖେଲ୍ ଏ। ମୁଇଁ ଖେଲିଛେଁ ସେ ଖେଲ୍। ସେ ଖେଲ୍ଟା ହଉଛେ କେନ୍ଟା କି କ୍ରିକେଟ। କ୍ରିକେଟକେ କହୁଛନ୍ ଇଟା ଲଣ୍ଡନରୁ ଆଇଛେ। ମୁଇଁ ଲେଖୁଛେଁ, ଲଣ୍ଡନରୁ ନୁହେଁ, ପଶ୍ଚିମ ଓଡ଼ିଶାର ଖେଲ୍ ଏ, ମୁଇଁ ବି ଖେଲିଛେଁ। ସବେ ଖେଲୁଥିଲେ ଇ ଖେଲ୍କେ। ହେ ଇଂରେଜ ଶାସନ ଥି ସେମାନେ ନେଇ ଯାଇଛନ୍ ଆର୍ ଲଣ୍ଡନରୁ ଆଇଛେ ବୋଲଛନ୍। ମୁଇଁ ଯେତେବେଲେ କବିତା କହେମି, ଆପଣମାନେ ସୋର କରବେ, ହଁ ତ ଇଟା ଖେଲୁଥିଲେ ଖେଲ୍, ଆମର ବାପ୍ ଦାଦି ଅଜା ସବେ ଖେଲିଛନ୍ ବୋଲିକରି ଜାନବେ। ମୁଇଁ ଦେଖିଲି ଗୁଟେ ଗାଁନ ଗୁଟେ କୃଷ୍ଣ ମହାପ୍ରଭୁ ମନ୍ଦିରଟେ ନୂଆ ହେଇକରି ତିଆର ହେଲା। ମୁଡ଼େ ଡେଙ୍ଗର କୃଷ୍ଣ ମହାପ୍ରଭୁ ମାର୍ବଲ ମୂର୍ତ୍ତି, ଏନ୍ତା ଗୋଡ଼ ଭାଙ୍ଗିକରି ବଇଁଶୀ ଧରିକରି ଠିଆ ହେଇଛନ୍। ମୁଡ଼େ ଡେଙ୍ଗର ମୂର୍ତ୍ତି। ଯେନ୍ତା ମନ୍ଦିର ପ୍ରତିଷ୍ଠା ହେଲା କି ଲୋକ୍ ଯେ, ଲୋକ୍ ଯେ, ଲୋକ୍ ଯେ, ଲୋକ୍ ଯେ ଗଜଗଜି ହେଇଛନ୍ କୃଷ୍ଣ ମହାପ୍ରଭୁ ମନ୍ଦିର। ଏତେ ଭିଡ଼ ଯେ କହି ନାଇଁ ହୁଏ। ସବୁବେଲେ ପୂଜା ପାଠ, ଶଙ୍ଖ, ଘଣ୍ଟ, ଭଜନ, କୀର୍ତ୍ତନ, ଆଳତି, ପ୍ରବଚନ, ଗଜଗଜି ଯାଉଛେ କୃଷ୍ଣ ମହାପ୍ରଭୁ ମନ୍ଦିର। ବେଲ ପତ୍ରୀ ଉଣା ନାଇଁ, ସବୁବେଲେ ଭିଡ଼ ଲାଗିଥାଏନ। ଦିନେ କାଣା ହେଲା, ସେ ପାସେ କ୍ରିକେଟ ଟୁର୍ଣ୍ଣାମେଣ୍ଟଟେ ହଉଥାଏ ପଡ଼ିଆନ। ଆର୍ କିଏ କାହିଁ ଯାଏତେ କୃଷ୍ଣ ମହାପ୍ରଭୁ ମନ୍ଦିରକେ, ସବେ ଯାକର ଚେଲି ନେଲେ କ୍ରିକେଟ ପଡ଼ିଆକେ, ବୁଢ଼ା ବୁଢ଼ୀ ଥାନ। ସବେ ଯାଇକରି କ୍ରିକେଟ ପଡ଼ିଆନ ହାଜର। କୃଷ୍ଣ ମହାପ୍ରଭୁ ମନ୍ଦିର କୁଲା ପଡ଼ିଛେ, କିଏ ନାଇଁ। ଯେନ ଏତ୍କି ଭିଡ଼ ହଉଥିଲେ, ସେନ କୁକୁର ଛୁଆଟେ ବି ନାଇଁ। କୃଷ୍ଣ ମହାପ୍ରଭୁ ଉପରେ ଆର୍ କାଁ କରତେ, ଏନ୍ତା ଦେଖୁଛନ୍ ଯେ କିଏ କିଏ ମାୟାଟେ କି ବଢ଼ଲଟେ କି କଦେଲଟେ ଦେଲେ ଖାଏତି ବୋଲୁଛନ୍ ଯେ କିହେ ନି ଆଏବାର୍। କିଏ କିଏ ଭୁରା ଗୁଣ୍ଡ ଗୁଣ୍ଡାଟେ ଦେଲେ, ଦେଲେ ଟିଫିନଟା ଚଲି ଯାଏତା ବୋଲୁଛନ୍ ଯେ କିହେ ନି ଆଏବାର୍। ସେ ପଡ଼ିଆନୁ ଦେଖଲା କ୍ରିକେଟ, ଆର୍ ବଏଲା, ଖୁବ୍ ବଏଲା, କୃଷ୍ଣ ମହାପ୍ରଭୁକେ ତ ବଡ଼ା ଇନସଲ୍ଟ ହେଇଗଲା। ନାଇଁ, ନାଇଁ, କୃଷ୍ଣ ମହାପ୍ରଭୁ ମତେ ଅଭିଶାପ ଦେଇଦିଅନ୍ ନାଇନ। କାଁ କରି ବୋଇଲେ ମହାପ୍ରଭୁ ମାନେ ଅଭିଶାପ ଦେସନ୍, ମତେ ଅଭିଶାପ ଦେଲେ ବୋଇଲେ ମୁଇଁ ଖତମ ହେଇଯିମି। ଯାଏସି ମହାପ୍ରଭୁକେ କି ଦୁଇ ପଦ ଘୁରତେଇ କରି ଆଏମି। ଆଏଲା କ୍ରିକେଟ ଆର୍ କୃଷ୍ଣ ମହାପ୍ରଭୁ ମନ୍ଦିରକେ ଡୁଙ୍ଗି ଦେଖଲା। ଗୁଟମଣି କେ ମହାପ୍ରଭୁ ବଏଲା। ମନେ ମନେ କାଏଁ ବଏ? କୁଷ୍ଠ ମହାପ୍ରଭୁ ବଏଲେ, କାଣା ବନେଇ ରେ ଭାଇ କ୍ରିକେଟ? ସବୁ ଲୋକ୍ ତ ତୋର କ୍ରିକେଟ। ବଏଲା ମହାପ୍ରଭୁ, ମୋର୍ ଗୁଟେ କଥା ମାନବ କେଁ? କାଣା ମାନମି? ନାଇଁ, ମୋର୍ କଥାଟେ ମାନବ ବଏଲେ ଫେର୍ ତମେ ଠାନ୍କେ ଲୋକ୍ ଗଜଗଜ ହେଇଯିବେ, ଯେନ୍ତା ଗଜଗଜ ହଉଥିଲେ। କୁଷ୍ଠ ମହାପ୍ରଭୁ ବଏଲେ, ସିଓର, ସିଓର ତୋର୍ କଥା ମାନମି, କହ କାଣା? କ୍ରିକେଟ ବଏଲା ମହାପ୍ରଭୁ, ପହେଲା ତମର ହେ ବଇଁଶୀକେ ଫିକ। ମହାପ୍ରଭୁ ବଏଲେ, ବଇଁଶୀକେ ଫିକିନେ ଫୁଲା ହାତ୍ କେନ୍ତା ଦେଖଉଥିମି କେଁ ଲୋକକୁ? କ୍ରିକେଟ ବଏଲା, ମୁଇଁ ତାର୍ ଉପାୟ ବତାମି, ହେଲେ ପହେଲା ହେ ବଇଁଶୀକେ ଫିକ। ଭାବଲା କ୍ରିକେଟ, ଇ ଟୁରା ତ ଡଁଡୁଆ ଏ, ଡଁଡ ନାଚସି। କୁଷ୍ଠ ମହାପ୍ରଭୁ ଡଁଡ ନି ନାଚସି କେଁ? କୁଷ୍ଠ ମହାପ୍ରଭୁ ଡଁଡ ନାଚସି କି ନି? ଏବେ ତ ସେ ମିକ୍ସଚର ପାର୍ଟି ମିଶିଥିଲା। ବଏଲେ ଇ ଟୁରା ଡଁଡୁଆ ଏ, ବନେ ଡଁଡ କି ଦୁଇ ପଦ୍ ଗାଏସି ଯେ, ଇ ଟୁରା ଭର୍ତ୍ତିବା। କ୍ରିକେଟ ବଏଲା ଶୁନ ମୋହନ, ବଇଁଶୀକେ ଆରୁ ନାଇଁ ଧରନ। କେନ୍ ଯୁଗେ ଗୋପୀମାନକେ ମୋହିଥିଲ, କେନ୍ ଯୁଗେ ଗୋପୀମାନକେ ମୋହିଥିଲ। ଇଛେନ୍ ମୋହିତ କ୍ରିକେଟ ଖେଲ ଯେ ହାତେ ଧର କ୍ରିକେଟ ବ୍ୟାଟ୍। ଦୁହି ଗୁଡ଼େ ଯୁଡ଼େ କଥା ବାନ୍ଧି ହେବ ମୋହନ ହୋ ମୋହନ, ମୁଣେ ଖାପି ହେବ ହେଲମେଟ ହୋ ମୋହନ। ଏ ବୁଆ, ଢୋଲ ବାଜିଗଲା କି କୃଷ୍ଣ ମହାପ୍ରଭୁ ତ ଫଦୋ, ଫଦୋ, ଫଦୋ ନାଚି ପକାଲେନ। ବୋଇଲେ, ଏ ଭାଇ କ୍ରିକେଟ, ଆର୍ କାଁ କାଁଟା କରବାକେ ହେବା କହ ତ। କ୍ରିକେଟ ବାଲା, କହେମି। ବାଲକାଲେ ତମେ ଖାଏଲ ମାତର ଅନୁସାରେ ଭୋଗ ନାଇଁ କଲେ ମୋହନ ହୋ ମୋହନ। ତମେ ଆମ୍ବୁଲ ଚାଟୁଥିବ ନ ହୋ ମୋହନ। ମାରିଦେବ ଯେବେ ଚଉକା ଛକା, ଲୁକେ ଦେଖୁଥିବେ ହେଇ କରି ଭକା। ଆଜକାଲ ଯଦିରି ହେଇଥିତା ମହାପ୍ରଭୁ, ଆଜକାଲ ଯଦିରି ହେଇଥିତା, ବିଶ୍ୱ ସୁନ୍ଦରୀ ବନ୍ତେ ରାଧାରାଣୀ, ଆର୍ ସବ୍ ଗୋପୀନ ବନି ଯାଇତନ ମହେନ୍ଦ୍ର ସିଂହ ଦିୱାନୀ। ମାରିଦେବ ଯେବେ ଚଉକା ଛକା, ଲୁକେ ଦେଖୁଥିବେ ହେଇ କରି ଭକା। ଡଲାର ଡଲାର ତମେ ପାଏବ ଟଙ୍କା, ଡଲାର ମୁହେଁ ଟଙ୍କା ଦେସନ୍ ପରେ ବୁଆ କ୍ରିକେଟ ଖେଳାଳି ମାନକୁ, ଡଲାର ନପିଆ। ଡଲାର ଡଲାର ତମେ ପାଏବ ଟଙ୍କା। ହେ ଧୋନି ସଚିନ ନୁ ଟ୍ରେନିଂ ନେବ ଏକା, ହେ ଗୀତା ଜ୍ଞାନର କଥା ଛାଡ଼, ଛାଡ଼, ଛାଡ଼। ହେ ଗୀତା ଜ୍ଞାନର କଥା ଅର୍ଜୁନକେ ବୁଝାବାଟା ପୁରା ବେକାର ହେ ମହାପୁରୁ, ଭେରି ଭେରି ବୋର। ହେ ଗୀତା ଜ୍ଞାନର କଥା ଛାଡ଼। ହେ ତମର ଚକର ସୁଦର୍ଶନ ଆର୍ କାମ ନାଇଁ ଦିଏ ନ ମୋହନ ହୋ ମୋହନ। ଏଭେ ଗୁଲି ବାରୁଦ ବୋମାର ମାଡ଼ ହୋ ମୋହନ। ଦ୍ରୌପଦୀକେ ଦେଲ କୁଟି ବସ୍ତର, ଇଛେନ୍ ବସ୍ତର ଆର୍ ନାଇଁ ନ, ଦର କମ୍ କପଡ଼ା ଦି ଇହାଦେ ପ୍ୟାଣ୍ଟ ସାର୍ଟ ବନଉଛନ୍ କିନି। ସାନିଆ ମିର୍ଜାକେ ପାଞ୍ଚ ଥର ଭେଟିଲିନ। ବୁଆ କେତେ କମ୍ କପଡ଼ା ସେ ପ୍ୟାଣ୍ଟ ସାର୍ଟ ବନଉଛେ ଯେ କହି ନାଇଁ ହୁଏ। ଆର୍ କାଏଁ ଦରକାର ତୁମେ ଦ୍ରୌପଦୀକେ କୁଟି ବସ୍ତର ଦେଇଯିବ? ଏଭେ ତ କମ୍ କପଡ଼ା ଥି ମାଇଝି ମାନେ ପ୍ୟାଣ୍ଟ ସାର୍ଟ ବନାଲେ। ଦ୍ରୌପଦୀକେ ଦେଲ କୁଟି ବସ୍ତର, ଇଛେନ୍ ବସ୍ତର ଆର୍ ନାଇଁ ନ ଦରକାର। ସର୍ଟ ପ୍ୟାଣ୍ଟ ସାର୍ଟ ହେଲେ ଫ୍ୟାସନ। ଷ୍ଟାଇଲ ମାରୁଛନ୍ ଅଧା ଉଲଗନ ଯେ ଗରୁଡ଼େ ଯାଉଥିଲ ଉଡ଼ି। ଏ ମହାପୁରୁ, ଗରୁଡ଼େ ଯାଉଥିଲ, ବଢ଼େ ଟିଙ୍ଗାଲି ଦେଖଉଥିଲ ନାଇଁ? ଓ, ମୁଇଁ ଗରୁଡ଼ ପୁରା ଆକାଶ ଥି ଉଡ଼ୁଛେଁ ଦେଖ ବଲିକିରି ଦେଖେଇ ହଉଥିଲ। ଏ ମହାପୁରୁ, ଗରୁଡ଼େ ଯାଉଥିଲ ଉଡ଼ି। ଇ ଯୁଗେ ବିଜ୍ଞାନ କଲେ ଉଦ୍ଭାବନ ମୋହନ ହୋ ମୋହନ। ମହାକାଶକେ ଗଲେ ରକେଟ ଚଢ଼ି ହୋ ମୋହନ। ଲକ୍ଷେ ଯୋଜନରୁ ଗଜ ଡାକଲା ଯେ ତାର୍ ଡାକକେ ଶୁଣଲ ହରି। କେନ୍ ବଢ଼େ ଯେ କଥା ଏ? ନାଇଁ, ନାଇଁ, କେନ୍ ବଢ଼େ ଯେ କଥା ଏ? ଲକ୍ଷେ ଯୋଜନରୁ ଗଜ ଡାକଲା ଯେ ତାର୍ ଡାକକେ ଶୁଣଲ ହରି। ଶଲା 10 ଲକ୍ଷ ଯୋଜନରୁ ଶୁଣୁଛୁ ଇଛେନ୍ ଆମେ ମୋବାଇଲ ଉଠାଲେ ଧରି। ମୋବାଇଲ ଧରଲେ ଆମେ 10 ଲକ୍ଷ ଯୋଜନରୁ ଶୁଣୁଛୁ। ତମେ ଲକ୍ଷେ ଯୋଜନରୁ ଶୁଣଲ ଯେ କେନ୍ ବଢ଼େ ଯେ କଥା ଏ? ଖାଇ ଦେଖ ଗୁଟଖା ସଫଲ ରେଞ୍ଜ, ଅଟୋମେଟିକ କ୍ୟାରିୟର ହେବା ଚେଞ୍ଜ। ହେ ତମର ତୁଳସୀ ପାଏନ୍ ଛଡ଼ା ପୁରା ବେକାର। ହେ ତମର ତୁଲସୀ ପାଏନ୍ ଛଡ଼ା ପୁରା ବେକାର। ହୁସ୍କି, ବ୍ରାଣ୍ଡି, ରମ୍ କର ବ୍ୟବହାର, ସାଜ କ୍ରିକେଟ ପ୍ଲେୟାର, ଫିଲ୍ମ ହିରୋ। ହେ ତମର ରାଗ ଭୋଗ ଫିକି, ଚିକେନ ଦେଖ ଚାଖି ମୋହନ ହୋ ମୋହନ। ନାଇଁ ହେଲେ ତୁମର ଭାଉ ଜିରୋ ହୋ ମୋହନ। ଶୁନି କରି କୃଷ୍ଣ ବୋଇଲେ, ହେ, ଏ, କେତେ ଡିଙ୍ଗ ମାରି କହୁ କ୍ରିକେଟ। ଆରେ ଲୁକେ ମରୁଛନ୍ କିନ୍ଦିରି କିନ୍ଦିରି, ଲୁକେ ମରୁଛନ୍ କିନ୍ଦିରି କିନ୍ଦିରି। ହେ ଜଡ଼ି ବୁଟିକେ ଫେର୍ ଆଏବେ ଫିରି ରେ, ହେନୁ ଆରୁ ଶୋକେ ବତା। ହେ ଜଡ଼ି ବୁଟିଟା ମୂଲ ଉଷ ଏ ରେ ବୋଗସ୍ କ୍ରିକେଟ। ଜଡ଼ି ବୁଟି ନ ପାଉଡର ହେସି, ଜଡ଼ି ବୁଟି ନ ମଲମ ହେସି, ଜଡ଼ି ବୁଟି ନ ବଟିକା ହେସି, ଜଡ଼ି ବୁଟି ନ ଇଞ୍ଜେକ୍ସନ ହେସି। ଜଡ଼ି ବୁଟି ହଉଛେ ମୂଲ ଉଷ। ହେନ୍ତା ଭାରତୀୟ ସଂସ୍କୃତି ଗୀତା ଭାଗବତ ହଉଛେ ମୂଲ, ଇନୁ ସବୁ ସୃଷ୍ଟି ଆଏ। ପୂର୍ବୁଁ ଅଛେ ଖେଲ, ତୁଇ ତାର ଫିର୍ ପାକେଲ କ୍ରିକେଟ ରେ, କ୍ରିକେଟ ରେ, କ୍ରିକେଟ। କେଲି ବାଡ଼ି ତୋର ଜନମ କରତା ରେ ହେ କ୍ରିକେଟ। କେଲି ବାଡ଼ି ତୋର ବୁଆ, ଗିଲି ଦଣ୍ଡା ଯେନ୍ତା ବୋଲଛନ୍, କେଲି ବାଡ଼ି। କେଲି ବାଡ଼ି ତୋର ଜନମ କରତା ରେ, କେଲି ବାଡ଼ି ନ ସେଟା କାଣା? ଏଟା ପଶ୍ଚିମ ଓଡ଼ିଶା ନାଇଁ ଥାଇ, ପଶ୍ଚିମ ଓଡ଼ିଶା ନ ମୁଇଁ ବି କେଲି ଯାଏ। ତାହାକେ ମଡେଲିଂ କରିଦେଇଛନ୍ ଆର୍ ଲଣ୍ଡନରୁ ଆଇଛେ ବୋଲଛନ୍। ଯାହା ନାହିଁ ଭାରତେ, ତାହା ନାହିଁ ଜଗତେ। ଜଗତେ କିଛି ତାହା ନାହିଁ। ଧନ୍ୟବାଦ।